ରାଧେ କୃଷ୍ଣ ଭକ୍ତବୃନ୍ଦ, ଆଏଜ୍ ଆମେ ଜାନ୍ମା ଇ ଭିଡିଓ ମାଧ୍ୟମରେ ଯେ ଖଟ୍ନେ ବସିକିରି ଖାଏବାର୍ କଥା କି ନି, ଇ ବିଷୟରେ ଜାନ୍ମା ଆମେ। ତ ଇ ଭିଡିଓଟା ପୁରା ଲାଷ୍ଟ ଯାକର୍ ଦେଖବେ, ପୁରା କଥାକେ ପୁରା ବୁଝବେ, କାହାନୀକେ ପୁରା ବୁଝବେ। ହେଲେ ଶ୍ରୋତା ବନ୍ଧୁ, ଭକ୍ତବୃନ୍ଦ, ଏଥି ଜ୍ଞାନ ଅଛେ, ତୁମର୍ ଭାଗ୍ୟ ବଦଲି ଯିବା। ଆଉ ଦିନଚର୍ଯ୍ୟା ବଦଲି ଯିବା, ଆୟୁଷ ବଢ଼ିଯିବା, ଜ୍ଞାନ ବଢ଼ବା, ଆୟୁଷ ବଢ଼ବା। ଇ ଭିଡିଓଟା ଲାଷ୍ଟ ଯାକ ଦେଖବ, ଧ୍ୟାନ ସେ ଦେଖବ, ବୁଝବ କଥାକେ, ଆଉ ଭିଡିଓକେ ସେୟାର ବି ଜରୁର କରବ। ଚାଲ, ଭିଡିଓକେ ଆମେ ଆରମ୍ଭ କର୍ମା। ଏ ଭିଡିଓ ଥି କାଣା ଅଛି? ଖଟ୍ରେ ବସିକିରି ଭୋଜନ କାଁଜେ ନି କରବାର୍ କଥା? ଚଲ ଜାନୁ। ଯମଲୋକରେ ଯମରାଜା ନିଜର୍ ଶୋଭାଗାରରେ ଆସନରେ ବସିଥିଲେ। ତାଙ୍କର୍ ପାଖେ ଚିତ୍ରଗୁପ୍ତ ବସିକରି ଆଦର ସହିତ କଥା କହୁଥିଲେ। କହିଲେ ଯେ ଯମରାଜାକେ, ହେ ପ୍ରଭୁ, ଦୟାକରି ମୋର୍ କିଛି ଶଙ୍କା ଅଛି, ତାକେ ଦୂର୍ କର। ଲୋକମାନେ କେନ୍ତା କରବାର୍ କଥା? ଭୋଜନ କରବାର୍ ଲାଗି ଭଲ୍ ଦିଶା ଆଉ ଭଲ୍ ସ୍ଥାନ କେନ୍ଟା ଏ? କେନ୍ ସ୍ଥାନ୍ନେ ବସିକରି ଭୋଜନ କରବାର୍ କଥା? ଭୋଜନ ଆଗରୁ କାଣା କରବାର୍ କଥା? ଆଉ ଖାଇସାରି କାଣା କରବାର୍ କଥା? କାହାର୍ ଘରେ ନି ଖାଏବାର୍ କଥା? କେନ୍ ଠାନେ ବସିକରି ଭୋଜନ କଲେ ଆୟୁ କମ୍ ହେସି? ଦୟାକରି ମୋର୍ ଇ ସବୁ ପ୍ରଶ୍ନର ଉତ୍ତର ଦିଅ। ଯମରାଜା ହସିକିରି କହିଲେ, ହେ ଚିତ୍ରଗୁପ୍ତ, ତୁମେ ବହୁତ ଭଲ୍ ପ୍ରଶ୍ନ କରଲ। ବାସ୍ତବରେ ଇ ସବୁ ପ୍ରଶ୍ନର ଉତ୍ତର ଲୋକମନର୍ ଆଚାର ବ୍ୟବହାର ଆଉ ତାର୍ ଆଦତ୍ ଥି ଲୁଚିଥିସି। ଯେନ୍ତା କରବ ହେନ୍ତା ଫଲ୍ ଭୋଗବା ଲାଗି ପଡ଼ବା। ଭଲ୍ ଆଚରଣ ଭଲ୍ ଆଶୀର୍ବାଦ ମିଲସି ଆଉ ଅନୁଚିତ ଆଦର ଦୁଃଖ ଆଉ ଅକାଲ ମୃତ୍ୟୁ ହେସି। ଲୋକମନକେ ଭୋଜନ କରବାର୍ ସମୟରେ ଶାସ୍ତ୍ର ଆଉ ନିୟମ ପାଲନ କରି କରବାର୍ ଲାଗି ପଡ଼ବା। ଯେନ୍ ଲୋକ୍ ଶାସ୍ତ୍ର ନିୟମ ଆଉ ମାନିକରି ଆଏବା, ସେ ଦୀର୍ଘାୟୁ ପୁରା ହେବା, ତାର୍ ଶରୀର ରୋଗ ଆଉ ବ୍ୟାଧିରେ ଦୂର ହେବା, ତାର୍ ଶରୀରରେ ପାପ ବାସ ନି କରେ, ଦେହେ ଥି। ହେଥିର୍ ଲାଗି ମନୁଷ୍ୟକେ ଦିଶା, ସ୍ଥାନ ଆଉ ସମୟ ଆଉ ବୟସକେ ଧ୍ୟାନ ରଖବାର୍ କଥା। ଇ କଥା ଶୁଣିକରି ଚିତ୍ରଗୁପ୍ତ ଆଦର ସହିତ ଅନୁରୋଧ କରଲା ଆଉ ପଚାରଲା ଯେ ଇ ସବୁ ଭୋଜନ କରବାର୍ କଥାକେ ଭଲ୍ କରି ବୁଝ। ଇ କଥା ଶୁନିକରି ଯମରାଜା ଜୋରରେ, ମାନେ ରାଗରେ ଟିକେ, ଯମରାଜା ଜୋରରେ ପୁରା ଟିକେ ରାଗରେ ତାର୍ ମାନେ କହେବାର୍ ଲାଗି ଚେଷ୍ଟା କରଲେ। ଆଉ ସେନୁ ଫେର୍ ଶାନ୍ତ ହେଇକରି ବୁଝାବାର୍ ଲାଗି ଚେଷ୍ଟା କରଲେ। ଚଲ ଦେଖୁ କାଣା ବୁଝାଲେ, କଥା ନିକେ ପୁରା ଲାଷ୍ଟ ଯାକର୍ ଶୁନୁ। କହେଲେ ଯେ ଇ କଥା ଜାଣବାର୍ ଲାଗି ହେଲେ ପୁରାତନ କଥା ଭଲ୍ କରି ଶୁନ। ଯେନ୍ ମାନେ ପୁରାତନ କଥା ଭଲ୍ କରି ଇଟା ଶୁନ, ଯେନ୍ ମାନେ ଶୁନବ କିନି ତାର୍ ଆୟୁଷ ବଢ଼ବା, ପାପ କ୍ଷୟ ହେବା, ଆଉ ସତ୍ଗତି ସତ୍ ମାର୍ଗରେ ରହେବା, ଜାଣିପାରବା ଭଲ ମନ୍ଦ। ଇ କାହାନୀଟା ଫାଲତୁ ନୁହେଁ, ଇଟା ଶୁନବାର୍ ଜରୁରୀ ଏ। ଆଉ ଏଥି ସବୁ ଭଲ୍ ଜିନିଷଟା ଅଛେ। ଆଶା କରୁଛେଁ ଭିଡିଓଟା ଲାଷ୍ଟ ଯାକର୍ ପୁରା ଶୁନବେ। ଧନ୍ୟବାଦ। ଆଗକେ ଚଲ। ଦେଖ, ଇ ଯେନ୍ ମୁଇଁ କାହାନୀଟା କହୁଛେଁ, ଇ କାହାନୀରେ ଯଦି ଭଲ୍ କରି ଶୁନବ, ଆଉ ଇ କାହାନୀକେ ଯଦି ପ୍ରଚାର କରବ, ଯମରାଜା ଯେନ୍ ଅଛନ୍ କିନି 32 ପ୍ରକାର ପାପକେ ସେମାନେ କ୍ଷମା କରବେ। କେତେଟା ପ୍ରକାର ହେଲା? 32 ପ୍ରକାର। ଚଲ, କାହାନୀକେ ଆଉ ଶୁନୁ। ଇଟା ଶୁନିକରି ଚିତ୍ରଗୁପ୍ତ ଖୁସି ହେଇକରି କହେଲେ, ହେ ଧର୍ମରାଜ, ତମର୍ ମୁଖରୁ ଇ କଥାକେ ଶୁନବାର୍ ମୋର୍ ସୌଭାଗ୍ୟ ଆଏ। ହେ ଭକ୍ତମାନେ, ଇ କଥା ବହୁତ ଜ୍ଞାନ ବର୍ଜତ ଆଏ, ଇ କଥାକେ ଭଲ୍ କରି ଶୁନ। ପ୍ରାଚୀନ କାଳରେ ମଗଧ ଦେଶରେ ଜୟପୁର ନାମକ ରାଜା ଚନ୍ଦ୍ରକେତୁ ନାମର ପ୍ରତାପୀ ଧର୍ମପରାୟଣ ସମ୍ରାଟ ରାଜା ରହୁଥିଲେ। ସେ ରାଜ୍ୟରେ ପ୍ରକୃତିର ଭରପୁର ସମ୍ପତ୍ତି ଥିଲା। ସେ ରାଜ୍ୟରେ ପ୍ରକୃତିର ଭରପୁର ସମ୍ପତ୍ତି ଥିଲା। ପ୍ରଜା ସୁଖ ଆଉ ସନ୍ତୁଷ୍ଟ ଥିଲେ। ତାଙ୍କର୍ ପ୍ରଜା ସୁଖ ଆଉ ସନ୍ତୁଷ୍ଟ ଥିଲେ ସଭେ ଯାକର୍। ରାଜା ଚନ୍ଦ୍ରକେତୁ ଗୁଣବାନ, ବୁଦ୍ଧିମାନ ଆଉ ଦୟାବାନ ଥିଲେ। ସେ ସଦାବେଲେ ପ୍ରଜା ଲାଗି ଭଲ୍ କାମ କରୁଥିଲେ ଓ ଯଜ୍ଞ, ଦାନ, ଦୀନ କଲ୍ୟାଣର ଅନେକ କାମ କରୁଥିଲେ। ପ୍ରଜା ତାଙ୍କୁ ପିତା ସମାନ ଆଦର ସମ୍ମାନ କରୁଥିଲେ। ପ୍ରଜା ଯେନ୍ ଥିଲେ ତାକର୍ ପିତା ବୋଲି ଭାବିକିରି ପିତା ବାଗିର୍ ତାକେ ଆଦର ସମ୍ମାନ କରୁଥିଲେ। ପ୍ରଜାମାନେ, ଯେନ୍ ପ୍ରଜାମାନେ ଥିଲେ ତାଙ୍କୁ, ରାଜାଙ୍କୁ। ଦେଖ କେତେ ସୁନ୍ଦର ଚଲଉଛନ୍ କାହାନୀକେ। ଆଗେ ଚଲ ଶୁନୁ, ଦେଖମା, ଭଲ୍ ଲାଗ୍ବା। ରାଜାର ରାଣୀ ଶୀଲବତୀ, ଫିର୍ ସେ ଧର୍ମପରାୟଣ ଥିଲେ। ପୂଜା ପାଠ ଜରୁର, ପୂଜା ପାଠରେ ସେମାନେ ବି ଲୋକଙ୍କର ପୂଜା ପାଠ କରୁଥିଲେ, ଆଉ ସେମାନେ ଲୋକଙ୍କୁ ଅନ୍ନ ବସ୍ତ୍ର ଦାନ ପ୍ରଦାନ ବି କରୁଥିଲେ, ଅନ୍ନ ବସ୍ତ୍ର ଦାନ ପ୍ରଦାନ ବି କରୁଥିଲେ ରାଣୀ। ଇ ଦୁହି ରାଜା ରାଣୀଙ୍କ ପ୍ରଜାମାନେ ସଭେ ସୁଖେ ଆଉ ସଭେ ଭଲ୍ ଥିଲେ। କିନ୍ତୁ ଦୁଃଖ ଥିଲା ଯେ ରାଜାର ରାନୀକେ ପୀଡ଼ା ଥିଲା। ଦୁଃଖ ଇଟା ଥିଲା ରାଜା ରାନୀକେ ଯେ ତାକର୍ କିନି ସନ୍ତାନ ନି ଥେଇ ତାକର୍। ତାକର୍ ଦୁଃଖ ଇଟା ଥିଲା ଯେ ତାକର୍ ସନ୍ତାନ ଥେଇ। ସେଟା ବହୁତ ଦୁଃଖ ଥିଲା ଦୁହି ଲୋକର୍। ବର୍ଷେ ପଲେଇଗଲା। ସେମାନେ ଅନେକ ପୂଜା ବ୍ରତ କରଲେ, ଦେବୀ ଦେବତାମାନକେ ପୂଜା କରଲେ, ମୁନି ଋଷିମାନକେ ସେବା କରଲେ, ଫିର୍ ବି ପୁତ୍ର ନି ହେଲା। ଦୁହି ଜଣ ବହୁତ ଦୁଃଖରେ ରହୁଥିଲେ। ରାଜା ଦିନେ ମେହେଲରେ ଭାବୁଥିଲା ଯେ କାଣା ପାପ କରଲି ଯେ ମୁଇଁ ପୁତ୍ର ସୁଖରେ ଦୂର ହେଇକିରି ପଡ଼ଲା। ରାଜ୍ୟର ସଭେ ସୁଖୀ ଅଛନ୍, କିନ୍ତୁ ମୋର୍ ବଂଶକେ ଆଗେ ନି ଯିବାର୍। ମୋର୍ ବଂଶ ଆଗେ ଯିବାର୍ ଲାଗି ଉତ୍ତରାଧିକାରୀ ନି। ରାଜା ଚନ୍ଦ୍ରକେତୁ ଦିନ ପ୍ରତିଦିନ ଖୁବ୍ ଉଦାସ ରହେଲେ। ପ୍ରଜାମାନେ ବି ଜାନଲେ ଯେ ରାଜା ତାକର୍ ପୁତ୍ର ନିନ, ସେଥିର୍ଲାଗି ସେମାନେ ଦୁଃଖିତ ଅଛନ୍। ପ୍ରଜାମାନେ ଭଗବାନକେ ବି ପ୍ରାର୍ଥନା ଅର୍ଚ୍ଚନା କରଲେ, ହେ ଭଗବାନ, ଆମର୍ ରାଜାଙ୍କର ଗୁଟେ ପୁତ୍ରଟେ ହେଇଯାଉ, ଯେ ଆମର୍ ରାଜାଙ୍କ ସୁଖୀ ହଉ, ତାପନେ ସୁଖୀ ହେଲେ ଆମେ ସୁଖୀ ହେଇକିରି ରହୁଛୁଁ, ଆମର୍ ଟିକେ କଲ୍ୟାଣ କର ଭଗବାନ କହିଲେ। ଗୁଟେ ଦିନ ରାଜା ଚିନ୍ତା କରଲେ ଯେ ଗୁଟେ ମହାନ ତପସ୍ୱୀକେ ପରାମର୍ଶ ନେବାର୍ ଲାଗି। ତାଙ୍କୁ ସୋର୍ ଆସ୍ଲା ଯେ ମହାନ ତପସ୍ୱୀ ଋଷି ବଶିଷ୍ଠ ତାକର୍ ମହଲ୍, ତାକର୍ ତାର୍ ମାନେ ରାଜମହଲ୍ନୁ ନିକଟ ଗୁଟେ ଜଙ୍ଗଲ ପାଖରେ ଆଶ୍ରମ କରିକିରି ସେ ତପ୍ କରୁଛନ୍। ରାଜାକେ ସୋର୍ ଆସିଗଲା। ଋଷି ବଶିଷ୍ଠ ସେମାନେ ତ୍ରିକାଲଦର୍ଶୀ ଥିଲେ, ଦିବ୍ୟ ପୁରୁଷ ଥିଲେ। ସେ ଇ ଅସୁବିଧାର ଜରୁର୍ ବାଟ୍ ଦେଖାବେ, ଇଟା ଭାବିକରି ଆଉ ଦିନେ ତାର୍ ଆର ଦିନ ସକାଲେ ରାଜା ଚନ୍ଦ୍ରକେତୁ ତାଙ୍କର୍ କିଛି ଲୋକଙ୍କୁ ଧରିକିରି ଜଙ୍ଗଲ ଆଡ଼େ ଗଲେ। ଋଷି ବଶିଷ୍ଠ ମୁନିର ଆଶ୍ରମନେ ପହଞ୍ଚିଲେ। ଋଷି ତ ଆଗରୁ ରାଜାର ଋଷି ଥିଲେ, ଆଗରୁ ରାଜା ଆସୁଛନ୍ ବୋଲିକି ସେମାନେ ଜାନିପାରିଲେ, ଆଉ ବାଟେ ଆଶ୍ରମର ବାଟେ ଦୁଆର ପାଖେ ଠିଆ ହେଇଥିଲେ। ଯେତେଖୁନ୍ ରାଜା ଆସିଲେ, ତାକେ ସ୍ୱାଗତ କଲେ। ସ୍ୱାଗତ କଲେ, ଆସ ଆସ, ତୁମର ସ୍ୱାଗତ ଏ କହିଲେ। ଆଉ ଇଆଡ଼େ ଆଏବାର୍ କାରଣ କାଣେ ରାଜା? ଆଜ୍ ସବୁ ଭଲ୍ ଭଲ୍ ତ? ତୁମର୍ ସଭେ ସବୁ ଠିକ୍ ଅଛନ୍? ଆଉ ନଗରବାସୀ ବି ସଭେ ଠିକ୍ ଅଛନ୍? ତୁମର୍ ଇଏଟା ସବୁ ଠିକ୍ ଅଛନ୍ ତ ବୋଲିକିରି ପଚରା ଉଚରା କଲେ। ଯେନ୍ତା ପଚରାସୁଁ ଆମେ, ଗୁଟେ ଯିଏ ଯଦି ଆସିଲେ ଭଲ୍ ମନ୍ଦ ଯେନ୍ତା ପଚରାସୁଁ, ହେନ୍ତା ପଚରାଲେ। ହେଲେ ରାଜା କହେଲା, ସବୁ ତ ଭଲ୍ ଆଏ, କିନ୍ତୁ ଗୁଟେ କଥା ଲାଗି ମୁଇଁ ଆସ୍ଲି ଗୁରୁଦେବ। କେନ୍ କଥା ହେଲା? ଆମର୍ ସନ୍ତାନ, ଆମର୍ ଯେନ୍ ସନ୍ତାନ ଆମର୍ ନି ହେବାର୍, କେନ୍ କଥା ହେଲା ଯେ ସେ ଆମର୍ ବହୁତ ବଡ଼୍ ସମସ୍ୟା ଆଏ, ଆମର୍ ଇ ସନ୍ତାନ ନି ହେବାର୍ ବୋଲିକିରି ସେ ଋଷିକେ କହେଲେ। ସନ୍ତାନ ଗୁଟେ ହେତା ହେଲେ ଆମର୍ ସବୁ ଠିକ୍ ହେତା ବୋଲିକି ସେମାନେ ଯେତେବେଲେ କହେଲେ, ବେଲେ ତୁମେ ଜଗତର ଦାତା ଅୟ, ମୁଇଁ ତୁମର୍ ନିକେ ମୋର୍ ସମସ୍ୟା ସମାଧାନ ନେଇକରି ଆସିଛେଁ, ମୋର୍ ସମସ୍ୟାର ସମାଧାନ ନେଇକରି ଆସିଛେଁ, ମୋର୍ ସମସ୍ୟା ଯେନ୍ ଅଛେ ସେଥି ସମାଧାନ ନେବାର୍ ଲାଗି ମୁଇଁ ଆଇଛେଁ, ତାର୍ ମାନେ କହେଲେ। ଋଷି ହସି ଭଲ୍ କରି ପଚାରଲେ, ରାଜା, ତୁମେ ତ ଧର୍ମନିଷ୍ଠା ଆଉ ଧର୍ମ ପୁରୁଷ ଆଅ, ଆଉ କାଏଁଥିର୍ ଲାଗି ଦୁଃଖ ହେଉଛେ? ତୁମର୍ ତ ପ୍ରଜା ତୁମର୍ ରାଜ୍ୟରେ ସବୁ ଭଲ୍ ଅଛନ୍, ଫେର୍ ବି ତୁମର୍ କିଛି ଦୁଃଖ ଅଛେ ହେଲେ କହ। ହେ ଋଷି, ମୁଇଁ ଯଜ୍ଞ କଲି, ଦାନ କଲି, ତୀର୍ଥ ଗଲି, ଧର୍ମ କାର୍ଯ୍ୟରେ ଗଲି, ଋଷି ମୁନିର ସେବା କଲି, ଫେର୍ ଭି ଭାଗ୍ୟନେ ମତେ ସନ୍ତାନର ସୁଖ ବଞ୍ଚିତ ରଖଲେ। ଦୟାକରି ମତେ କହ ଯେ ମୁଇଁ କାଣା ଏନ୍ତା ଅପରାଧ କଲି ଯେ ଭାଗ୍ୟବାନ ଭଗବାନ ମୋର୍ ଭାଗ୍ୟରେ ସନ୍ତାନ ସୁଖନୁ ବଞ୍ଚିତ ରଖିଛନ୍। ମୋର୍ ବାଦ୍ ଉତ୍ତରାଧିକାରୀ କିଏ ହେବା? ମୋର୍ ବଂଶକେ କିଏ ବଢ଼ାବା? ଦୟାକରି ବତ ଯେ ମୋର୍ ସମସ୍ୟାର ସମାଧାନ। ରାଜାର କଥା ଶୁନିକରି ଋଷି ବଶିଷ୍ଠନେ କିଛି ସମୟ ଲାଗି ଆଖି ବୁଜିଲେ ଆଉ ନିଜର ଦିବ୍ୟ ଦୃଷ୍ଟି ଧ୍ୟାନରେ ରାଜାର ପୂର୍ବଜନ୍ମର କଥା ଦେଖବାର୍ ଲାଗି ଲାଗଲେ। ଆଉ କିଛି ସମୟ ବାଦ୍ ଋଷି ଆଖି ଖୁଲଲେ, ରାଜାକେ କହେଲେ, ତୁମର୍ ସନ୍ତାନ ନି ହେବାର୍ କାରଣ ତୁମର୍ ପୂର୍ବ ଜନ୍ମର କର୍ମ ରହିଛେ। ପଛର୍ ଜନ୍ମରେ ନି ଜାନିକରି ଭୁଲ୍ ଟୁର୍ରେ ଗୁଟେ ଭୁଲ୍ ହେଇଯାଇଥିଲା, ସେଥିର୍ଲାଗି ଇ ଜନ୍ମନେ ତୁମର୍ ସନ୍ତାନ ନି ହେବାର୍। ରାଜା କହେଲେ, ପୂର୍ବ ଜନ୍ମର ପାପ୍ ଦୟାକରି ଭଲ୍ସେ ବତ, କାଣା ପାପ୍ କରିଥିଲି ଯେ? ଋଷି ବଶିଷ୍ଠ କହେଲେ, ପୂର୍ବ ଜନ୍ମରେ ତୁମେ ଗୁଟେ ଶିକାରୀ ଥିଲ, ଆଉ ବନରେ ଶିକାର କରି କରି ଜୀବିକା ଚଲଉଥିଲ। ଗୁଟେ ଦିନ କଥା ଏ, ତୁମକେ ଗୁଟେ ହିରନ୍ ପଛେ ପଛେ ଜଙ୍ଗଲ ଭିତର୍ ନିକେ, ତାର୍ ମାନେ ତାର୍ ସଙ୍ଗେ ସଙ୍ଗେ ତୁମେ କୁଦାଲ। ଗୁଟେ ଜାଗାନେ ଗୋମାତା ତାର୍ ଛୁଆକେ ଗୁରସ୍ ପିଉଥିଲା। ଦୁର୍ଭାଗ୍ୟବଶ ତମକେ ସେଟା ନି ଦିସ୍ଲା। ତମେ କାଣା କରଲ, ସେଟା ଇଟା ଯେନ୍ଟା ଗୁଟେ ହିରଣ୍ୟ ଏ ବଏଲ, ଆଉ ସେଠାନେ ଶର୍ ମାରିଦେଲ। ସେ ଶର୍ ଯାଇକିରି ଗାଏକେ ଲାଗଲା, ଗାଏ ଘାଏଲ୍ ହେଇଗଲା, ଘାଏଲ୍ ହେଇକିରି ପଡ଼ଲା। ତାର୍ ଛୁଆ ଦେଖିକିରି ଡରେ, ତାର୍ ଛୁଆ ଡରିକିରି ତାର୍ ମା ପାଖେ ପୁରା ଥରଥରେଇ ଗଲା ତାର୍ ଛୁଆ ଭି। ତୁମର୍ ଭୁଲ୍ ଯେତେଖୁନ୍ ଜାନ୍ଲ, ତୁମେ ଯେତେଖୁନ୍ ମାରିଦେଲ, ତୁମର୍ ଭୁଲ୍ ଯେତେଖୁନ୍ ଜାନ୍ଲ, ଆଉ ଯାଇକିରି ଗାଏର୍ ପାସ୍କେ ପହଞ୍ଚ୍ଲ, ଆଉ ଭଲ୍ ଉପଚାର୍ କରବାର୍ ଲାଗି ଚେଷ୍ଟା କରଲ, କିନ୍ତୁ କିଛି ସମୟ ବାଦ୍ ଗାଏ ତଡ଼ପି ତଡ଼ପି ମରିଗଲା। ହେ ରାଜନ୍, ଗୋମାତାକେ ଅଚାନକ୍ କଷ୍ଟ ପହଞ୍ଚ୍ଲା, ସେଥିର୍ଲାଗି ତମର୍ ଇ ଜନ୍ମରେ ସନ୍ତାନ ନି ହେବାର୍ ଗାଏ ମାତାର ନି ହେବାର୍ କାରଣ ଏ। କାଏଁଯେ ଗାଏ ମାତା ପବିତ୍ର ପ୍ରାଣୀ ଆଏ, ତାହାକେ ଗୋମାତା କହେସନ୍। ସେଥିର୍ଲାଗି ତାର୍ ପୀଡ଼ା ବଡ଼୍ ଆଏ, ଭଲେଇ ଅଚାନକ୍ ହେଲା, କିନ୍ତୁ ତୁମର୍ ହାତେ ପାପ୍ ହେଇଥିଲା, ସେଥିର୍ଲାଗି ଇ ଜନ୍ମରେ ସନ୍ତାନ ନି ହେବାର୍ ଦଣ୍ଡ ମିଲଲା। ପୂର୍ବ ଜନ୍ମର୍ ଇ କଥା ଶୁନିକରି ରାଜା କାନ୍ଦଲେ, ଆଁସୁରୁ ପୁରା ବାହାରିଗଲା ମୁହୁଁରୁ। ଆଉ ପଚାରଲେ ଯେ, ଋଷି, ଅଜ୍ଞାନରେ ପୂର୍ବ ଜନ୍ମରେ ମତେ ପାପ ହେଇଥିଲା, ଏଖେନ୍ ବତ ଯେ ଇ ପାପନୁ ମୁକ୍ତି କେନ୍ତା ପାଏବି? ତାର୍ ବାଟ୍ ତ କିଛି ଥିବା ଗୁରୁଦେବ, ମତେ ସେଟା ବତ। ଋଷି କହେଲେ, ହେ ରାଜନ୍, ସବୁ ପାପର ପ୍ରାୟଶ୍ଚିତ ଅଛେ। କଥା ଇଟା ଏ ଯେ ସେଟା ପୁରା ମନରେ କରବାର୍ କଥା, ତମକେ ଗୋହତ୍ୟା ହେଇଥିବାରୁ ତମକେ ଗୋସେବା କରବାର୍ ଲାଗି ପଡ଼ବା। ପୁରା ବିଶ୍ୱାସରେ, ନିଷ୍କାନ୍ତରେ ସେବା କରବାର୍ ଲାଗି ପଡ଼ବା। ଗୋମାତାର ଲାଗି ଘର୍ ବନ, ଚାରା ଖୁଅ, ରୋଗୀ ଗାଏମନକେ ସେବା କର, ଆଉ ବଡ଼ ବଡ଼ ସେବା ନିନ। ଇ ତାଙ୍କରନୁ ଆଉ ବଡ଼ ସେବା ନିନ। ଯେହେତୁ ତୁମେ ଗାଏର ହତ୍ୟା କରିଥିଲ, ସେଥିଲାଗି ଗାଏ ସେବା ହିଁ ତମକେ କରବାର୍ ଲାଗି ପଡ଼ବା। ଇ ସେବାରେ ତୁମର ପୂର୍ବ ଜନ୍ମର ପାପ ନଷ୍ଟ ହେଇଯିବା। ରାଜା ଖୁସିରେ ଋଷିର ଗୋଡ଼ ଧରିକରି କହେଲେ, ତୁମେ ଯେନ୍ତା କହିଛ ହେନ୍ତା କରବି, ଆଉ ଗୋସେବାରେ ପୁରା ଲାଗବି। ଋଷି ରାଜାକେ ଆଶୀର୍ବାଦ ଦେଲେ। ରାଜା ଗୋସେବାରେ ଲାଗଲେ। ରାଜ୍ୟର ଗୋଶାଲା, ରାଜ୍ୟରେ ତାଙ୍କର ରାଜ୍ୟ ଯେନ୍ ଥିଲା, ସେ ରାଜ୍ୟରେ ଗୋଶାଲା ବନାଲେ ଆଉ ନିଜେ ଗାଏମନର୍ ସେବା ଆଉ ପୂଜନ କଲେ। ରାନୀ ଶୀଲବତୀ ଫେର୍ ଗୋସେବାରେ ବରାବର ଲାଗଲେ। ତାଙ୍କୁ ପୁରା ବିଶ୍ୱାସ ଥିଲା, ଗୋସେବା ତାଙ୍କର ଅନ୍ଧକାର ଦୂର ହେବା। କିଛି ଦିନ ବାଦ ଗୋସେବା କଲେ ବେଲେ ପ୍ରଭୁଙ୍କର ତାଙ୍କର ଡାକ୍ ଶୁଣଲେ। ଶୀଲବତୀ ଗୁଟେ ସୁନ୍ଦର ପୁତ୍ରକେ ଜନମ ଦେଲେ। ବର୍ଷ ବାଦ ସନ୍ତାନ ପାଇକରି ରାଜା ରାନୀର ଖୁସିର୍ ଠିକନା ନି ଥିଲା। ଆନନ୍ଦରେ ଗାଁ ପୁରି ଉଠଲା। ସମୟ ବିତଲା, ରାଜା ରାନୀକେ ପୁତ୍ର ଲାଲନ ପାନନ ବଡ଼େ ପ୍ୟାର୍ ସେ କରଲେ। କିଛି ଭି କଥାର୍ ଲାଗି ତାକେ କଠୋର ଅନୁଶାସନ ନି କରୁଥିଲେ। ପ୍ରଜା, ମନ୍ତ୍ରୀ ସଭେ ବଡ଼େ ପ୍ୟାର୍ ସେ ରଖୁଥିଲେ। ଏନ୍ତା ଲାଡ଼୍ ପ୍ୟାର୍ ଲାଗିର୍ ପୁତ୍ର ଅନୁଶାହୀନ ହେଇଗଲା, ମାନେ କଣ୍ଟ୍ରୋଲ ଥି ନି ହେଲା, ଯେନ୍ତା ତାର୍ ମାନେ କରି ବସଲା ପୁଅ। ସକାଲେ ବହୁତ ସମୟ ଯାକର୍ ଶୋଉଥିଲା, ଆଉ ନି ଗାଧିକିରି ଖାଇବାର୍ଟା ମାଗୁଥିଲା। କେତେକୁନ୍ ଭି ଭୋଜନ, ମାନେ ଭୋଜନ, ଯେନ୍ ଖାଇବାର୍ ଜାଗାକେ ଆମେ ଯିସୁଁ, ଖାଇବାର୍ ଜାଗାକେ କେତେଖୁନ୍ ଭି ଯାଉନିଥିଲା। ସେ କେନ୍ତା କରୁଥିଲା? ଖଟ୍ ନେ ବସିକିରି ହିଁ ଭୋଜନ କରୁଥିଲା। ହେଲେ ଦାସୀ ଦାସିଆ ସୁନାର ଥାଲିରେ ଖାଇବାର୍ ସଜେଇ କରି କୁମାର ଶୁଇଥିବା ଜାଗାକେ ଆନି ଦେଉଥିଲେ। ରାଜା କି ରାନୀ ନି ଗାଲି ଲାଗୁଥିଲେ। ସେବକ ଭି ତାର୍ ସବୁ ଇଚ୍ଛା ପୂରଣ କରୁଥିଲେ। ରାଜପୁରୁ ଆଉ ରାଜଗୁରୁ ଯେନ୍ ଅଛନ୍, ରାଜଗୁରୁ ଆଉ ଭଲ୍ ଲୋକ୍, ଯେନ୍ ମାନେ ଶିକ୍ଷିତ ଲୋକ୍ ଥିଲେ, ସେମାନେ କୁମାରକେ କହେଲେ, ଉଠିକରି ଗଧା ବୁଡ଼ା କର, ଆଉ ଭଲ୍ ଜାଗାକେ ଯାଇକରି, ତାର୍ ମାନେ ଯେନେ ଖାଇବାର୍ କଥା ନେ ବସିକରି ତୁମେ ଖାଅ, ଆଉ ଭଲ୍ କରି ତୁମେ ରହ। କିନ୍ତୁ ସେ ବାଲକ ସେ ଗୁରୁଦେବଙ୍କର, ରାଜଗୁରୁଙ୍କର କଥା ନି ମାନିକିରି ସେ ତାର୍ ନିତ୍ୟକର୍ମ କରୁଥିଲା। ସେଟା ଦେଖିକିରି ଭି ମାତା ପିତା ପ୍ରେମ ବଶ ତାହାକେ ଗଲତିକେ ଅନଦେଖା କରିଦଉଥିଲେ। ମାତା ପିତା ଭି ଅନଦେଖା କରୁଥିଲେ, ଗଲତିକେ ତାର୍ ନି କହୁଥିଲେ। ଇ ପ୍ରକାର ରାଜକୁମାର କିଶୋର ଅବସ୍ଥାକେ ଆଇଲା। ଦେଖୁନ୍ ଦେଖୁନ୍ ସେ 16 ବର୍ଷ ହେଇଗଲା। ରାଜାକେ ମନେ ମନେ ନିଜର ଉତ୍ତରାଧିକାରୀ ମାନବାର୍ ଶୁରୁ କରିଦେଲେ। କିନ୍ତୁ ବିଧିକେ କିଛି ଆଉ ମଞ୍ଜୁର ଥିଲା? 16 ବର୍ଷ ବୟସରେ ଏକ ବଡ଼ ରୋଗରେ ରୋଗୀ ହେଇଗଲା ସେ ରାଜକୁମାର। ରାଜ୍ୟ ଯେନ୍ ବୈଦ୍ୟମାନେ ଥିସନ୍, ସେମାନେ ଇଲାଜ କରଲେ, କେନ୍ସି ବାଟ୍ ଆଉ ନି ଦିଶଲା। ଧୁରୁ ଧୁରୁ ଭି ବୈଦ୍ୟମାନକେ ଡାକଲେ, ପୂଜା ଅର୍ଚ୍ଚନା କରଲେ, ଯଜ୍ଞ କରଲେ, ବହୁତ କିଛି କରଲେ, ହେଲେ ବି ସେ ଜିନିଷଟା ନି ଛାଡ଼ଲା। କିଶୋର ରାଜକୁମାର କିଛି ଦିନ ବାଦ ସ୍ୱର୍ଗବାସୀ ତାର୍ ମାନେ ହେଇଗଲା। ଇ କଥା ଦେଖିକରି ରାଜା ରାନୀର ଦୁଃଖର ପାହାଡ଼, ତାଙ୍କେ ଦୁଃଖର ପାହାଡ଼ ଆସିଗଲା ଓ ରାଜ୍ୟରେ ଦୁଃଖର ଛାୟା ଛାଇ ହେଇଗଲା। ଦୁଃଖର ପାହାଡ଼ ଆସିଗଲା, ରାଜ୍ୟରେ ଦୁଃଖର ଛାୟା ଭି ଛାଇ ହେଇଗଲା। ଇ ସବୁ ଘଟଣା ବାଦ୍ ରାଜାକେ ରାଜପାଟ ଛାଡ଼ିଦେଲେ। ଇ ଘଟଣା ଦେଖିକିରି ରାଜା ଦୁଃଖ ହେଇକିରି ତାକର୍ ରାଜପାଟ ଛାଡ଼ିଦେଲେ। ରାଜା ତାକର୍ ଭତିଜା ଯେନ୍ ଥିଲେ, ତାକେ ରାଜ ଦେଇଦେଲେ। ରାନୀ ସଙ୍ଗେ ରାଜା ବନକେ ଋଷି ବଶିଷ୍ଠ ଆଶ୍ରମକେ ଗଲେ। ଋଷି ବଶିଷ୍ଠ ନେ ଦୁଇଟାକେ ଦେଖିଲେ ଆଉ ପଚାରଲେ ଯେ ଏତେ ଦୁଃଖରେ ଅଛ, ଦୁଃଖର କାରଣ କାଣା ଅଛେ? କାଁ ହେଲା ଦୁଃଖ ଥି ଏନ୍ତା ଅଛ ଯେ? ରାଜା କହେଲେ କାନ୍ଦି କାନ୍ଦି ନିଜର୍ ପୁତ୍ରକର ଅକାଲ ମୃତ୍ୟୁ କଥା ଋଷିକେ ଶୁନାଲେ। ତ ଋଷି ଧ୍ୟାନ ଲଗାଲେ, କାରଣ କାଣା ଯେ ଜାନବାର୍ ଲାଗି। ସେନୁ କହେଲେ, ରାଜନ୍, ତୁମର୍ ପୁତ୍ରର ଆୟୁ ଶୂନ୍ୟ ହେବାର୍ ଲାଗି ତୁମର୍ ପୁତ୍ରର ଆଚରଣ ଥିଲା। ତୁମର୍ ପୂର୍ବଜନ୍ମର ପୁଣ୍ୟ ଲାଗି ପୁତ୍ର ହେଲା, କିନ୍ତୁ ତୁମର୍ ପୁତ୍ରର ଛୁଆ ବେଲୁ ଅନୁଚିତ କାମ କରଲା, ସେଥିର୍ଲାଗି ତାର୍ ଅଳ୍ପାୟୁରେ ତାହାର୍ ସବୁ ସମ୍ମାନ, ତାର୍ ଯେନ୍ ଆୟୁ ସବୁ ଶୂନ୍ ହେଇକିରି ପଡ଼ିଗଲା। ତୁମର୍ ପୁଅ ସବୁଦିନ ନି ଗାଧିକିରି ସେ ଖାଏଲା, ଖଟ୍ନେ ବସିକିରି ଖାଏଲା, ଭଲ୍ କରି ଆଚାର୍ ବିଚାର୍ ସେ ନି କରଲା। ସେଥିର୍ଲାଗି ଯେନ୍ ଲୋକ୍ ନି ଗାଧିକରି ଖାଏବା, ତାର୍ ଆୟୁ ଶୂନ୍ ହେଇଯିସି। ନି ଗାଧିକରି ଖାଏବାର୍ କଥା ନୁହେଁ। ଆଉ ଯେନ୍ ଲୋକ୍ ଖଟେ ବସିକରି ଖାଏବା, ତାକେ ରୋଗ୍ ଆଏସି। ଖଟେ ବସିକରି ଖାଏଲେ ବହୁତ୍ ବଡ଼୍ ରୋଗ୍ ହେସି। ଭକ୍ତମାନେ, ଇଟା ତୁମେ ଶୁନିଥ, ଖଟ୍ନେ ବସିକରି ଖାଏବାର୍ ଜରୁରୀ ନୁହେଁ, ରୋଗ୍ ଆଏସି। ଆଉ ନି ଗାଧିକରି ଖାଏବାର୍ ଜରୁରୀ ନୁହେଁ, ସେନେ ଭି ତାର୍ ମାନେ ଆୟୁଷ କମ୍ସି। ତାର୍ ଜୀବନ ସମାପ୍ତ ହେବାର୍ ଆଶଙ୍କା ରହେସି। ବହୁତ ପ୍ରୟାସ କରଲେ, ଫେର୍ ଭି ନି ବଞ୍ଚେଇ ପାରଲେ। ବାର୍ ବାର୍ ଦେହ ଅପବିତ୍ର ହୋଇଯାଇଥିଲା। ଋଷିର କଥା ଶୁନିକରି ରାଜା ରାନୀ ଆଖି ଖୁଲିଗଲା, ତାଙ୍କର ଭୁଲ୍ ଅନୁଭବ ହେଲା। କାଁଜେ ଅନୁଭବ ହେଲା? ସେମାନେ ଭି ତାକେ, ତାର୍ ପୁଅକେ କିଛି ନି କହି ପାରୁଥିଲେ। ଯେନ୍ଟା କହେଲେ ବି ହଁ ଚଲବା, କିଛି ନି, କିଛି ନି କରୁଥିଲେ। ନୀତି ନିୟମ ନି, ତାକର୍ ପୁଅକେ ନି ବତଉଥିବାର କାରଣନୁ ସେ ଜିନିଷଟା ଇଟା ଘଟଲା। ଆଉ ସେ ନିଜର୍ ସାଂସାରିକ ଜୀବନ ତ୍ୟାଗ କରି ନିର୍ଣ୍ଣୟ କରଲେ ରାଜା ରାନୀ ଯେ ସେଠାନେ ଆଶ୍ରମରେ ରହିକରି ସେ ଜୀବନ ଯାପନଟା ଭଗବାନର ଚିନ୍ତାରେ ଜୀବନ ବିତେଇ ଦେବେ। ଇ ପ୍ରକାର ରାଜା ରାନୀକେ ଦୁଃଖର କଥା ଭୁଲି କରି ପ୍ରଭୁଙ୍କୁ ଆରାଧନା କରଲେ। ଯମ ରାଜା କହେଲେ, ଦେଖଲ ଚିତ୍ରଗୁପ୍ତ, ମନୁଷ୍ୟ ନିଜର ଆଦତ ଲାଗି ନିଜର ଜୀବନକେ ଭଲ୍ କରବାର୍ ନି ହେଲେ ବିଗିଡ଼େଇ ଦେବା। ରାଜା ଗୁଟେ ଭଲ୍ ପୁଣ୍ୟ ଆତ୍ମା ହେଇକରି ଭି ନିଜର ପୁତ୍ର ଅକାଲ ମୃତ୍ୟୁର ସାମ୍ନା କରଲା। ତାଙ୍କର୍ ପୁତ୍ର ଲାଗିର୍ ପ୍ରତ୍ୟେକ ମନୁଷ୍ୟ ସାବଧାନ ରହେବାର୍ ଲାଗିର୍ ପଡ଼ବା। ଇ ପ୍ରକାର ଆଚରଣ କରୁଛି। ଲୋକଙ୍କୁ ଖାଇବାର୍ ଆଗରୁ ଗାଧେବାର୍ କଥା, ନି ହେଲେ ଆୟୁଷ କମସି। ଇଟା ସଫା ସଫା ସବୁ ଭକ୍ତ ଜାନବାର୍ କଥା। ଖାଇବାର୍ ଆଗରୁ ଗାଧବାର୍ ଜରୁରୀ ଏ। ଗାଧିକିରି ଖାଇବ, ସ୍ୱଚ୍ଛ ଖାଇବ, ସ୍ୱଚ୍ଛ ତାର୍ ମାନେ ଖାଦ୍ୟ ଖାଇବ, ଶରୀରକେ ଗଲେ ସବୁ ଭଲ୍ ହେସି। ସଫା କରିକିରି ଖାଇବାର୍ କଥା। ଖାଇବାର୍ ଆଗନୁ ଅନ୍ନପୂର୍ଣ୍ଣା ଦେବୀକେ, ପରମାତ୍ମା, ଅନ୍ନପୂର୍ଣ୍ଣା ଦେବୀ ପରମାତ୍ମାକେ, ମାନେ ପ୍ରଭୁକେ ସ୍ମରଣ କରିକିରି ଗ୍ରହଣ କରବାର୍ କଥା। ପ୍ରାଣୀମାନେ ସବକେ ଅନ୍ନ ମିଲୁ କହିକିରି ଖାଇବାର୍ କଥା। ଜମିନରେ ପଟି ପକେଇକରି ପାଲ୍ଟି ମାରିକିରି ଖାଇବାର୍ କଥା। ପଟି ପକେଇଦେଲ, ପାଲ୍ଟି ମାରିଦେଲ, ବସଲ, ଆରାମସେ ଖାଇବ। ଏହି ଚିତ୍ରଗୁପ୍ତ, ତିନ୍ ପ୍ରକାର ଭୋଜନ ମନୁଷ୍ୟକେ କେବେ କରବାର୍ କଥା। ଏହି ଚିତ୍ରଗୁପ୍ତ ତିନ୍ ପ୍ରକାର ଭୋଜନ। ଚିତ୍ରଗୁପ୍ତକେ କହିଲେ ଯେ ତିନ୍ ପ୍ରକାର ଭୋଜନ ମନୁଷ୍ୟକେ କେବେ ନି କରବାର୍ କଥା। ତିନ୍ ପ୍ରକାର ଭୋଜନ କାଣା? ତିନ୍ ପ୍ରକାର ଭୋଜନଟା କେବେ ଭି ନି କରବାର୍ କଥା। ଆଜି ଭିଡିଓରେ ଆମେ ଜାନମା ଆଉ ପାଞ୍ଚ ଲୋକକେ ବି ଆମେ ବତାମା ଯେ କେନ୍ କେନ୍ଟା ତିନ୍ ପ୍ରକାର ତାର୍ ମାନେ ଆଦି ଭୋଜନ ନି କରବାର୍ କଥା, ସେଟା କରଲେ ଭଲ୍ ନୁହେଁ। ଚାଲୁନ୍ ଭିଡିଓକେ ଜାନମା। ଆଉ ପୁରା ଧ୍ୟାନ ସେ ଶୁନ ଭିଡିଓକେ। ଟାଇମ୍ ଟିକେ ଲାଗୁ, ଟିକେ ଟାଇମ୍ ବଢ଼ୁ, କିନ୍ତୁ ଧ୍ୟାନ ସେ ଶୁନ, ତୁମକେ ନିଜର ଲାଗିରେ ନିଜକେ ହିଁ କାମ ଦେବା। ଚାଲୁନ୍ ଶୁନୁ କଥା। ଏକରେ ହେଲା, ପହଲେ ଦେଇଥିବା ଭୋଜନ ଯେନ୍ ଲୋକକେ, ମାନେ ବାଢ଼ିଦେଲ ଭୋଜନଟାକେ, ଆଉ ଯାହା ଧର ରାମ, ଶ୍ୟାମ, ହରି ତିନିଟା ଆସିଲେ, ତିନିଟା ଲୋକ୍ ହେଲେ ନା, କାଣା ଆସିଲେ? ରାମ, ଶ୍ୟାମ, ହରି। ହେଲେ ତୁମେ ପହଲେ ବାଢ଼ଲ କାଁ, ରାମ ଲାଗିର୍ ବାଢ଼ିଛ, ରାମ ନି ଆସିଲା, ଶ୍ୟାମ ପହଞ୍ଚିଲା, ଦେ, ଦେ ଆସିଗଲା ବେଲେ ଆମେ କାଣା କହୁଛୁଁ? ହଁ, ଦେ, ଦେ, ଖାଇଦେ, ସିଆଲେ ତାକେ ଫିର୍ ବାଢ଼ି ଦେବେ ନ ଯେନ୍ କହୁଛୁଁ କି ନି? ସେ ଜିନିଷଟା ନି ହେବାର୍ କଥା। ଯାହାର୍ ଲାଗିର୍ ବାଢ଼ିଛୁଁ, ସେ ହିଁ ଖାଇବାର୍ କଥା। ଯାହାର୍ ଲାଗି ବାଢ଼ିଥିମା, ସେ ଖାଇବା ହେଲେ କିନି କାଣା ହେସି, ସେଟା ଠିକ୍ ହେ। ଆଉ ଯଦି କିନି ଜଣକର୍ ଭୋଜନଟା ଆମେ ଘିଚି ଆନିକି ଯଦି ଆମେ ଖାଇଦେମା କିନି, ସେଟା ଅସୁବିଧା କଥା ହେ। ସେଥିର୍ ଯାହାର୍ ଲାଗି ବାଢ଼ିଥିମା, ସେ ହିଁ ସେଟା ଖାଏବା। ବୁଝିପାରଲ? କଥାକେ ଆଗକେ ବଢ଼ୁଁ। ଯାହାର୍ ଲାଗି ସେ ଖାଇବାର୍ କଥା। ତାର୍ ବାଦ୍ ସେ ଯେନ୍ ଖାଇବାର୍ ଥିବା, ସେ ଖାଇବାର୍କେ କିନି କିହେ ଗୋଡ଼ରେ ନି ଲତେଇଥିବା, ଗୋଡ଼ରେ ଲତେଇଥିବାଟାକେ ନି ଖାଇବାର୍ କଥା, ସେ ଖାଦ୍ୟ ଅପବିତ୍ର ହେଇଯିସି। ତାର୍ ପରେ ଏଦେ ଡେଗି ଦେଇଥିବା, ସେ ଲୋକ୍ ସେ ଅନ୍ନକେ ଯେନ୍ ଡେଗିକିରି ଯାଇଥିବା, ସେ ଅନ୍ନ ଅପବିତ୍ର ହେଇଯିବା, ସେଟା ନି ଖାଇବାର୍ କଥା। ଭୋଜନ ଅପବିତ୍ର ହେସି, ସେଥି ରୋଗ୍ ହେସି, ସେଟା ପଶୁମନକେ ସେ ଖାଦ୍ୟକେ ଦେଇଦେବାର୍ କଥା, ସେଟା ମନୁଷ୍ୟ ଖାଇବାର୍ ନୁହେଁ। ତାପରେ 2 ନମ୍ବର ଆମେ ଶୁନୁ, ଯେନ୍ ଖାଦ୍ୟରେ ଆମେ ମନୁଷ୍ୟ ଯେନ୍ ଖାଉଥିମା, ସେ ଖାଦ୍ୟରେ ଯଦି ଧର ବାହାରିଗଲା ବାଲ୍ ବାହାରିଗଲା, ପୁକ୍ ବାହାରିଗଲା, ଅନ୍ୟ ଅଶୁଦ୍ଧ ଥିବା ଭୋଜନ, ମାନେ ଅନ୍ୟ ଅଶୁଦ୍ଧ ହେଇଯାଇଥିବା ଭୋଜନ କି, ସେଟା ଥାଳିରେ ଯଦି ବାଲ୍ ବାହାରିଗଲା ତ ସେ ଅନ୍ନ ତ୍ୟାଗ କରିଦେବାର୍ କଥା, ନି ଖାଇବାର୍ କଥା ସେଟାକେ ତାର୍ ମାନେ। ସେ ବାଲ୍ ବାହାରିଥିବାର କଥାଟା, ବାଲ୍ ବାହାରିଥିବା ସେ ଭୋଜନକେ ନି ଖାଏବ କି ସେ ଭୋଜନକେ କିନି ଭଗବାନକେ ବି ନି ଦେବ। ଆର୍ ସାର୍ ନି ଦେବ, ସାର୍ଥିକ ଭୋଜନ କରବ। ସାର୍ଥିକ ଭୋଜନ ମାନେ ଭଲ୍ ଭୋଜନ କରବାର୍ ଲାଗି ଆମକେ ପଡ଼ବା, ସେଟା ନି ଦେବାର୍ କଥା, ଭଲ୍ ଭୋଜନ ଆମେ କର୍ମା। ସେଟା ଯଦି ବାଲ୍ ବାହାରି ଯାଇଥିବା, ପୁକ୍ ହେଇଯାଇଥିବା, ଅଶୁଦ୍ଧ ହେଇଯାଇଥିବା, ସେ ଭୋଜନଟା ଆମେ ଯଦି ଖାଇବାର୍ ଲାଗି ଯିମା କିନି, ବେଲେ ସେଟା ପ୍ରେତ୍ ୟୋନିର ଭୋଜନ ଥିସି। ସେଟା ପ୍ରେତ ୟୋନି, ମାନେ ଭୂତ ପ୍ରେତ ୟୋନିର ଭୋଜନ ଥିସି। ସେଥିର୍ଲାଗି ଆମେ ବାଲ୍, ପୁକ୍, ଅଶୁଦ୍ଧି ଖାଦ୍ୟ ଆମେ ନି ଖାଇବାର୍ କଥା, ଭଲ୍ ଖାଦ୍ୟ ଖାଇବାର୍ କଥା, ଭଲ୍ ଖାଦ୍ୟରେ ସାର୍ଥିକ ଭୋଜନ କରବାର୍ କଥା। ହେଲା, 2 ନମ୍ବର ଗଲା। 3 ନମ୍ବର। 3 ନମ୍ବର ହେଲା, ଦୁସରା କାହାରିର୍ ଲାଗି ବାଢ଼ଲା ହେଇଥିବା ଅନ୍ନ ନିଜେ ନି ଖାଏବ, ଦୁସରା ଲୋକର୍ ଭାଗ୍ ନି କିଛି ଖାଏବ। କିଏ ଦୁସରା ଲୋକର୍ ଭାଗ୍ ଛିନବା, ଯେ ଭି ଦୁସରା ଲୋକର୍ ଭାଗ୍ ଛିନବା କି ନିଜର୍ ନି ବାଣ୍ଟି କରି ଖାଏବା, ସେ ନିଜର୍ ନେକେ ଆନି ପକାବା, ନି ବାଣ୍ଟି ଖାଏବା, ସେଥି ଅନ୍ନପୂର୍ଣ୍ଣା ଦେବୀ ନାରାଜ୍ ହେସନ୍। ତାର୍ ପୂର୍ଣ୍ଣ ନଷ୍ଟ ହେଇଯିସି, ତାର୍ ଘରେ ଦରିଦ୍ରତା ଆଏସି। ଭୋଜନ ସବକେ ବାଣ୍ଟି କରି ଭଲ୍ ପାତ୍ରରେ ଖାଏବାର୍ କଥା। ସବକେ ବାଣ୍ଟଲ, ଭଲ୍ ପାତ୍ରରେ ଆରାମସେ ଖାଏବ। ଅନ୍ନ ନିପଣ ସବକେ ବାଣ୍ଟି ଦିଅ, ହେଲେ ଭଲ୍ ହେବା। ଯେ ଇ ସବୁ ମାନି ଚଲବା, ସେ ଅକାଲ ମୃତ୍ୟୁରେ ନି ପଡ଼େ, ଭାଗ୍ୟ ବଦଲି ଯିବା, ସୁଖ ଶାନ୍ତି ଆସ୍ବା। ତ ଇ ଭିଡିଓଟା ଆମେ ଜାନ୍ଲା ଯେ ଇ ଭିଡିଓରେ କେନ୍ତା ଅଛି, କେନ୍ତା ଖାଇବାର୍ କଥା, କାଣା କରବାର୍ କଥା। ପାଲ୍ଟି ମାରିକିରି ଆରାମସେ ପଟି ପକାନା, ପାଲ୍ଟି ମାରିକିରି ବସ୍ନା, ଆରାମସେ ଆମେ ସେ ଭୋଜନଟା କର୍ମା, ସାର୍ଥିକ ଭୋଜନ। ଆଉ ଆମେ କାଣା କରଛୁଁ, ଯେନ୍ତା ବି ଆସିକିରି ଭୁଇଁନେ ବଇ ଦଉଛୁଁ, ଯେନ୍ତା କରି ଖଟେ ବସିକିରି ଖାଇ ଦଉଛୁଁ, ତ ସେଟା ଭୁଲ୍ ଏ। ଇ କଥାରେ ସତ୍ୟ ଘଟଣା କଥା, ଏଟା କାହାନୀ ନୁହେଁ, ଏଟା ବହୁତ ଦିନର ଘଟଣା ଏ, ସେଥିଲାଗି ଇଟା କାହାନୀ କହି ଦଉଛେ, ହିଷ୍ଟ୍ରି ଏ ସେଟା, ହିଷ୍ଟ୍ରି କହେମା ଆମେ। ତ ଇ ଜିନିଷଟାକେ ତମେ ମାନେ ବୁଝ ଆର୍ ନିଜର କାମରେ ଲଗ। ତ ଭିଡ଼ିଓ ନେ ଏତ୍କି, ଫେର୍ ନେକ୍ସଟ ଭିଡ଼ିଓରେ ଦେଖମା। ଇ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆରୁ ଆଶା କରୁଛେଁ ଆପଣମାନକେ ଭିଡ଼ିଓ ଗୁଡ଼ା ଭଲ୍ ଲାଗୁଥିବା। ରାଧେ କୃଷ୍ଣା, ଜୟ ଶ୍ରୀ ରାମ, ଭାରତ ମାତା କି ଜୟ, ଜୟ ହିନ୍ଦୁ ରାଷ୍ଟ୍ର।